family, good morning, welcome back to my new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଏବେ ଟାଇମ୍ ହେଇଛେ 6 ବାଜିକରି 45 ମିନିଟ୍। ତ ମୋର୍ ଉଠବାରଟା ତ ଲେଟ୍ ହେଇଗଲା, ଆଉ ସପ୍ଲାଇ ପାଣି ଦଉଥିବା ତ ଆର୍ 15 ମିନିଟ୍ ଏକା ବଚିଛେ। କେଁ ଆଜି କି 6 ବଜାନୁ 7 ବଜା ତକ୍ ଏକା ସପ୍ଲାଇ ପାଣି ଦେସି। ମୁଇଁ ପାଣି କେବେ ବି ନି ଭରେ, ସେଥିର୍ଲାଗି ମୋର୍ ଅଭ୍ୟାସ ନି ନା। ଆରୁ ଦାଦା ଘରେ ଥିଲେ ଭାଉଜ ଭରସନ୍, ନାଇଁ ତ ଦାଦା ଭରସି, ତ ସେଥିର୍ଲାଗି ମୁଇଁ ଭୁଲିଗଲି। ତ ମୁଇଁ ଯାଏସି ଆଉ ଫଟାଫଟ ପାଣି କୁଣା ଟିକେ ଭରିଦେବି, ଆଉ ଦାଦା ଘରେ ତ ସନ୍ଧ୍ୟା ବେଲେ ଆସବେ। ତ ମୁଇଁ ପାଣି ତ ଭରି ସାରଲି, ଆଉ ଏବେ ଗାଧି ଯିବି, ଆଉ ଗାଧି ଗୁଧା କରି ଫ୍ରେଶ୍ ହେଇକରି ଆସି। ଗାଧି ଗୁଧା କରି ମୁଇଁ ପୁରା ରେଡି ହେଇଛେଁ ଦୁକାନ ଯିବା ଲାଗି। ଆଉ ଚାବି ଖୋଜୁଛେଁ, ତ ଚାବି ଅଛେ ଇନେ। ତ ଇଟା ସବୁ ଲକ୍ କରବି, ଗେଟ୍ ଫେଟ୍, ଆଉ ତ ଗାଡ଼ି ଚାବି କେନେ ରଖଲି ବୋଲିକରି ଖୋଜୁଛେଁ। ଆଉ ରାତି ସାରା ପୁରା ଇଟା ଡିକିନେ ଏକା ଗାଡ଼ି ଚାବି ଲାଗିଛେ। ମୋର୍ ବେଗ୍ ରହେଲା ଇନେ, ଆଉ ମୁଇଁ ଚାଲଲି ଦୁକାନ। ତ ମୋର୍ ଗାଡ଼ି ଅଛେ ଇନେ, ତ ବାହାର କରସି। 5 hours later. ତ ଜଷ୍ଟ ମୁଇଁ ଘରକେ ପହଞ୍ଚି ଯାଇଛେଁ, ଆଉ ଏବେ ଟାଇମ୍ ହେଇଛେ 1:30। ତ କାକା ଘରେ ଶ୍ରାଦ୍ଧ ଦଉଛନ୍, ପିତୃ ଶ୍ରାଦ୍ଧ, ତ ସେନେକେ ମୁଇଁ ଖାଇ ଯାଉଛେଁ, ଆଉ ଖାଇ ସାରଲା ପରେ ଆସବି। ତ ଇଟା ଦୁଇ ଲୋକ୍ ଖାଇ ଖୁଆ କରି ଆସିକରି ଜଷ୍ଟ ଆମ ଘରେ ରେଷ୍ଟ କରିଥିଲୁ, ଆଉ ଏବେ ମୁଇଁ ଦୁକାନ ଲାଗି ବାହାରୁଛେଁ, ଆଉ ସେ ବି ତାକର ଘର ଯିବା ଏବେ। 4 hours later. ଇଟା ପହଞ୍ଚି ଯାଇଛେଁ, ଆଉ ଦାଦା ଘରେ ତ 5:30 ବଜେ ପହଞ୍ଚି ସାରିଥିଲେ, ଆଉ ମୁଇଁ ଏବେ ଆସୁଛେଁ। ଆଉ ପ୍ରିନ୍ସ ସାରେ କାଣା କରଛନ୍ ଦେଖମା। ପ୍ରିନ୍ସ ତାର ପ୍ୟାଣ୍ଟକେ ଖୋଲି ଦେଇଥିଲା, ଆଉ କଚ୍ଛା ପିନ୍ଧିଥିଲା, ତ ଏବେ ପିନ୍ଧୁଛେ। ଆରୁ ପ୍ରିନ୍ସ ସାରେ ଆସିଛନ୍। ତ ଇଟା ଜୁବଲି ଖାଇ ଯିବା ଲାଗି ଡାକି ଆସିଛେ କ୍ରିସ୍ ସାର୍କେ। ତ ଇଟା ଦାଦା ଘରେ ପିଠା ଆରୁ ବରା ଆନିଥିଲେ, ଆଉ ତରକାରୀ ବି ଆନିଥିଲେ। ତ ରୁଟି ରୁଟା ନାଇଁ ବନି ନା, ଆଉ ଇଟା ଖାଇ ଦଉଛୁଁ। ଆମେ ସବେ ଖଉଛୁଁ, ଆଉ କ୍ରିସ୍ ଏକଲା ବସିଛେ ଆଉ ଦେଖୁଛେ। ଖା। ହଁ, ଗୁଟେ ତ ଖା। ହଁ। Oh my God! Wow! ତ ଇଟା ପ୍ରିନ୍ସ ଆରୁ କ୍ରିସ୍ ଏଲେ ମୋର୍ ଭିତରକେ, ଆର୍ ଇଟା ମସ୍ତି କରୁଛେ। ତ ଖାନା ଖୁନି ଖାଇକରି ତ ମୁଇଁ ଆସିଯାଇଛେଁ, ଆଉ ଏବେ ଶୁଇବି। ତ ଏବେ ଟାଇମ୍ ହେଇଛେ 10 ବାଜିକରି 35 ମିନିଟ୍। ଯଦି ଆପଣମାନକେ ଇ ଭିଡ଼ିଓ ଭଲ୍ ଲାଗୁଛେ, ତାହେଲେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇ ଭ୍ଲଗ୍କେ ଇନେ ଏକା ଏଣ୍ଡ କରୁଛୁଁ। Thank you so much for watching. Bye.